ଭଲସେ ଡିଜାଇନ। ଆମର ସମ୍ବଲପୁରୀର ଫୁଲ ଟିସୁ ଲେଖା ଦିଶଛି ଦେଖୁନ୍, ଲେକିନ ବହୁତ ପ୍ରାଇସ ରେ, ବହୁତ କମ ଦାମ ରେ ଆସବା ଫୁଲ ଟିସୁ। କିଛି ନା 20-25 ହଜାର ଟଙ୍କା ଦେବେ। ସାଇନିଂ ଆସବା, ଫୁଲ ସାଇନିଂ ଯାଉଛି। ଧୁରିଆରେ ତ କି ଜାନି ନା ପାରନ୍ ଫୁଲ ଟିସୁ କି କାଣା ବୋଲି। ତାର ଦାମଟା କାଣା ଆସବା? 2500। ଏଇଟା ବି 2500 ଟଙ୍କା। ହଁ। କେତେ ବଢିଆ ଅଛି ଦେଖୁନ୍, ମାତ୍ର 2500 ଟଙ୍କାରେ। 2300, 2300 କହିଥିଲି। 2300 ଟଙ୍କା। 2300 ଟଙ୍କା। ମାତ୍ର। ଏଇଟା ବି ଗୋଟେ ଆସବା, ଏଇଟା ଗୋଟେ ଦେଖୁନ୍, ମୟୂର ଡିଜାଇନ। ଏଇଟା ଦେଖୁନ୍, ମୟୂର ଡିଜାଇନ ଅଛି। ଛୋଟ ଶାଢ଼ୀରେ ବି ମୟୂର ଡିଜାଇନ ଆସିଛି ଦେଖୁନ୍। ଏଇଟା ହେଲା ଆଁଚଲ। ଆଉ ବଡିଟା ଦେଖୁନ୍, ଛୋଟ ଶାଢ଼ୀରେ ମୟୂର ଡିଜାଇନ ଦେଖୁନ୍, କେତେ ବଢିଆ ଦେଇଛେ, ପର୍ପଲ କଲର ଧଡ଼ି ଆଁଚଲ। 2400 ଟଙ୍କା ମାତ୍ର। ମାତ୍ର? ମାତ୍ର 2400। 2400 ଟଙ୍କାରେ ଦେଖୁନ୍, ଶାଢ଼ୀର ଦେଖୁନ୍। 2450 ଟଙ୍କା ଆସବା। 2450 ଟଙ୍କା। ଡବଲ ଧଡ଼ି ଶାଢ଼ୀ ଦେଖୁନ୍, ମାତ୍ର 2450 ଟଙ୍କାରେ ଶିବାନୀ ମେହେର ନାନୀଙ୍କର ଦୁକାନରୁ ଘିନି ପାରବେ। ଧଡ଼ି ସବଟା ପାଏ। ଚଉଡ଼ା ଧଡ଼ିରେ ଅଛେ। ମଝିରେ ପତଲା ଧଡ଼ିଟେ ଫେର ଅଛି। ପ୍ରାଇସ୍ ବି ବହୁତ କମ ଅଛି ଦେଖୁନ୍। ବହୁତ କମ ଅଛି ପ୍ରାଇସ୍, ଶୁନିକରି ବି ଚମକି ପଡ଼ିବ, ଯେନ୍ତା ୟୁନିକ୍ ଦିଶୁଛି ଶାଢ଼ୀଟା। ହେଲା ଆଁଚଲ। ପୁରା ସାଇନିଂ କପଡ଼ା ଆସବା ଦେଖୁନ୍। ଆଉ ବଡି ଦେଖୁନ୍, କେତେ ସାଇନିଂ କପଡ଼ା ଅଛି, କେତେ ପୁରା ବଢିଆ। 6000 ଟଙ୍କା ମାତ୍ର। ମାତ୍ର? 6000। 6000 ଟଙ୍କାର ଶାଢ଼ୀ। ପିସ୍ ଦେଖୁନ୍, ଧଡ଼ିରେ ସବଟା ଅଛି। ଏଇଟା ତ ପୁରା ଜବରଦସ୍ତ ଲାଗୁଛି। ପ୍ରାଇସ୍ ବି ବହୁତ କମ ଅଛି, 7300 ଟଙ୍କା ମାତ୍ର। ମାତ୍ର 7300। ଡବଲ ସବଟା ଥାଇକି ଦେଖୁନ୍, 7300 ରେ ଦେଖୁନ୍, ଚମକି ପଡ଼ିବ ଯେନ୍ ପ୍ରାଇସ୍ ରେ ଦଉଛନ୍। ବ୍ଲାଉଜ ପିସ୍ ରେ ବି ଧଡ଼ି ଅଛି। ବ୍ଲାଉଜ ପିସ୍ ରେ ବି ଧଡ଼ି ଅଛି, ବ୍ଲାଉଜ ପିସ୍ ୱାର୍କ କଲେ ବି ଚଲେ। ଦେଖୁନ୍, କେତେ ବଢିଆ ଶାଢ଼ୀ ଦେଖୁନ୍, କେତେ ଶସ୍ତାରେ ଘିନି ପାରବେ। ପୁରା ହୋଲସେଲ ନୁ ଶସ୍ତା ପଡୁଛି, ଆପଣମାନେ ଜଲଦି ଭିଜିଟ। ଆର୍ ବଡି ବହୁତ କମ ଅଛି, ସୁନ୍ଦର ଲାଗବା ଶାଢ଼ୀ। ପ୍ରାଇସ୍ ବି ବହୁତ କମ ଅଛି, ଆପଣଙ୍କ ଆଫୋର୍ଡେବଲ ପ୍ରାଇସ୍ ଅଛି। 5800 ଟଙ୍କା। ମାତ୍ର 5800 ରେ ଦେଖୁନ୍, ମିଲନ ସବଟା ଫିର୍ ଥାଇକରି। ସମକୁ ଜୁହାର, ଆଉ ଫେର୍ ଥରେ ସ୍ୱାଗତ ଆମର ରେମୁଣ୍ଡା ଭିଲେଜର ଆଉ ଗୁଟେ ନୂଆ ଭିଡିଓକେ। ଆଜି ଫେର୍ କା ପହଞ୍ଚିଗଲି ନା ଶିବାନୀ ମେହେର ନାନୀଙ୍କର ଦୁକାନକେ। ଆଜିକା ବହୁତ କ୍ୱାଲିଟି କ୍ୱାଲିଟି ବାଲା ସମ୍ବଲପୁରୀ ଶାଢ଼ୀ ଦେଖମା, ଆଉ ଇକତ ଶାଢ଼ୀ ବି ଦେଖମା, ଆଉ ଆପଣମାନେ ଯେନ୍ଟା ବହୁତ ଡିମାଣ୍ଡ କରୁଥିଲେ ବେଙ୍ଗଲୋରୀ ସିଲ୍କ, ବହୁତ ପସନ୍ଦ କରୁଥିଲେ, ନୂଆ ନୂଆ କଲେକ୍ସନ ଆସିଯାଇଛେ, ସେଟା ବି କଲେକ୍ସନ ଦେଖମା। ତ କେନ୍ତା ଶାଢ଼ୀ ମିଲୁଛେ, କେତେ ପ୍ରାଇସ୍ ରେ ମିଲୁଛେ, ସେଟା ଆଗକେ ଦେଖମା। ତ ଭିଡିଓକେ ବିନା କାଟି କରି ଏଣ୍ଡ ତକ ଦେଖୁନ୍, ବହୁତ କ୍ୱାଲିଟି କ୍ୱାଲିଟି ସମ୍ବଲପୁରୀ ଶାଢ଼ୀ ଦେଖମା, ଖାସ୍ ଶିବାନୀ ମେହେର ନାନୀଙ୍କର ଦୁକାନରୁ, ଯେନ୍ଟା କି ଅଛେ ସମ୍ବଲପୁର ନନ୍ଦପଡ଼ାରେ। ଦୁକାନଟା କିଛି ଏନ୍ତା ପ୍ରକାର ଅଛେ, ଆମେ ପ୍ରତ୍ୟେକ ଭିଡିଓ ଦେଖାଉଛୁ, ଫିର୍ ବି ଦେଖେଇ ଦଉଛୁ। ଆପଣମାନେ ଯଦି ଆସୁଛନ୍ ବେଲେ କିଛି ଏନ୍ତା ହିସାବରେ ଆପଣ ସିଟିଂ ଆରେଞ୍ଜମେଣ୍ଟ ଅଛେ, ଆପଣମାନେ ଆସିକରି ବସିକି ଦେଖିପାରବେ। ଦେଖୁନ୍, କେତେ ବଢ଼ିଆ ଡ୍ରେସ୍ ମାନେ ସବୁ ହ୍ୟାଙ୍ଗିଂ କରାହେଇଛି, ଛୁଆଙ୍କର ଡ୍ରେସ୍ ନେଇକରି ବଡ଼ମାନଙ୍କର ଡ୍ରେସ୍ ସବୁ ପ୍ରକାର ଇଆଡ଼େ ଦେଖୁନ୍। ଏଇଟା ସବୁ ଇଆଡ଼େ ଦେଖୁନ୍, ପେଚୱାର୍କର କଲେକ୍ସନ ଦେଖୁନ୍, କେତେ ହ୍ୟୁଜ୍ ଷ୍ଟକ୍। ଆଉ ଇଆଡ଼େ ବି ଦେଖୁନ୍, ବଡ଼ ବଡ଼ ଶାଢ଼ୀ ମାନେ ଯେନ୍ଟା ସପ୍ତା, ଜଏଣ୍ଟ ସପ୍ତା ମାନେ ଇଆଡ଼େ ସବୁ ହ୍ୟାଙ୍ଗିଂ କରାହେଇଛେ। ଆଉ ଶାଢ଼ୀର ଷ୍ଟକ୍ ଦେଖୁନ୍, ସମ୍ବଲପୁରୀ ଶାଢ଼ୀର ଷ୍ଟକ୍ ଦେଖୁନ୍, କେତେ ପ୍ରକାର କେତେଟା ଅଛେ ଯେ ଆପଣମାନେ ଆସବେ ଯଦି ଭିଜିଟ୍ କରିବେ ବେଲେ ଯେନ୍ତାଟା ଭାବୁଛନ୍ ତାନୁ ଅଧିକାଟା ଆସିକି ନେଇଯିବେ। ଆଉ ଏଇଟା ଦେଖୁନ୍, ଏଇଟା ନାନୀ ଏଇଟା ବାହାର କରୁଛନ୍, ଏଇଟା ବେଙ୍ଗଲୋରୀ ସିଲ୍କ, ଆପଣମାନେ ବହୁତ ଡିମାଣ୍ଡ କରିଥିଲେ, ପୁରା ଫୁଲ୍ ଟିସୁ ଲେଖା ଲାଗ୍ସି ଆଉ ପୁରା ବହୁତ ଚିପ୍ ପ୍ରାଇସ୍ରେ ଆପଣମାନେ ଘିନବାର୍ ଲାଗି ପାଇବେ। ତ ଯାଉଁ ଡାଇରେକ୍ଟ ତାଙ୍କରନୁ ପଚରାମା, ନାନୀନୁ ପଚରାମା। ତ ନାନୀ, ଫେର୍ କେ ସ୍ୱାଗତ ଆମର ଚ୍ୟାନେଲ୍କେ। ନମସ୍କାର, ଜୟ ମା ସମଲେଇ। ଆପଣଙ୍କର ନାଁ ଆଉ ଦୁକାନର ନାଁ ଆଉ ଆଡ୍ରେସଟା କହିଦଉନ୍ ଫେର୍ କେ। ଆଡ୍ରେସଟା ହେଲା ସମ୍ବଲପୁର ନନ୍ଦପଡ଼ା। ହଁ। ଆଉ ନାଁଟା ମୋର ଶିବାନୀ ମେହେର। ଆଉ ଆମର ଦୁକାନର ନାଁ ସୌଭାଗ୍ୟଶ୍ରୀ ଶାଢ଼ୀ ସେଣ୍ଟର। ଯେନ୍ଟା କି ସମ୍ବଲପୁର ନନ୍ଦପଡ଼ାରେ ଅଛେ। ଆପଣମାନେ ଯେନ୍ମାନେ ଆସୁଛନ୍, ଆଉ ତାଙ୍କର ନମ୍ବର ଦିଆହେଇଛେ, କଲ୍ କରବେ, ଯେନ୍ମାନେ ରାସ୍ତାଘାଟ ଜାନି ନାଇଁ ପାରବେ, ଆପଣଙ୍କୁ ଲୋକେସନ୍ ସହିତ ଆପଣଙ୍କୁ କେନ୍ ବାଟୁ ଆସବେ, କାଣା ଆସବେ, ସବୁ ବତେଇ ଦେବେ। ଏଇଟା ସମ୍ବଲପୁରରେ ହିଁ ଅଛେ। ଆପଣ ବହୁତ ଲୋକ ରେମଣ୍ଡାର ବୋଲି ଭାବସନ୍, ରେମଣ୍ଡାରେ ନାଇଁ ସେ, ଖାସ୍ ସମ୍ବଲପୁରରେ ହିଁ ଅଛେ ତାଙ୍କର ଦୁକାନଟା। ଆଉ ଯେନ୍ ଯେନ୍ ଶାଢ଼ୀ ଆଗକେ ଦେଖାବା, ଆପଣମାନେ ଅନଲାଇନ୍ ବି ମଗେଇ ପାରବେ। ଯେନ୍ ଶାଢ଼ୀ ଦେଖାବା ପସନ୍ଦ କରବେ, ସ୍କ୍ରିନଶଟ୍ କରବେ ଆଉ ଉପରେ ଦିଆଯାଇଥିବା ନମ୍ବର ସ୍କ୍ରିନଶଟ୍ ପଠେଇକି ଅନଲାଇନ୍ ଅର୍ଡର କରବେ। ତ ଆଜି କେନ୍ କେନ୍ ଭେରାଇଟି ଦେଖମା ଶାଢ଼ୀ? ଆଜି ସବୁ ଭେରାଇଟି ଦେଖାମା। ଇକତର ବି ବହୁତ ଦିନୁ ନା ଦେଖାବାର, ଇକତର ବି ଦେଖାମା, ଆଉ ଆମର ବେଙ୍ଗଲୋରୀ ଟିସୁର ବି ନୂଆ ନୂଆ ଡିଜାଇନ ଆସିଛେ, ହଁ। ହେଟା ବି ଦେଖାମା, ସମ୍ବଲପୁରୀ ଉପରେ ଯେନ୍ତା ଦେଖାମା। ସବୁ କଲେକ୍ସନ ଦେଖମା। ତ ଆଜିକା ବହୁତ ବଢ଼ିଆ ଭିଡିଓଟେ ହେବା, ଭିଡିଓଟା ଲାଷ୍ଟ ଯାକେ ଦେଖୁନ୍, ବହୁତ ବଢ଼ିଆ ବଢ଼ିଆ କ୍ୱାଲିଟି ପୁରା ହୋଲସେଲ ଦାମରେ ତାଙ୍କର ମିଲି ଯାସି। ଆଜି ଇକତରୁ ହିଁ ଷ୍ଟାର୍ଟ କରମା ଦେଖୁନ୍। ସବୁ ନୂଆ ଆସିଛେ ଏଟା ବି। ନୂଆ ଖୁଲା ହୁଏ। ପୁରା ନୂଆ ଷ୍ଟକ୍ ଦେଖୁନ୍, ଜଷ୍ଟ ପହଞ୍ଚି, ଜଷ୍ଟ ଆରାଇଭ୍ ଏଟା ଦେଖୁନ୍, ଇହାନି ଏଟା ପହଞ୍ଚି, ଆପଣମାନଙ୍କର ଲାଗି ଏଟା ଖାସ୍ ଖୁଲା ହେଲା, ଦେଖୁନ୍ ଆପଣମାନେ ଦେଖିପାରବେ। ଇକତ କଟନ ଏଟା। ଭିଡିଓ ଦେଖଲା ମାତ୍ରକେ ହିଁ ଜଲଦି ଜଲଦି ଆସବେ, ନା ତ ଷ୍ଟକ୍ ମାନେ ପୁରା ଆଉଟ ଅଫ୍ ଷ୍ଟକ୍ ହେଇଯାସି ସାଙ୍ଗେ ସାଙ୍ଗେ। କେତେ ବଢ଼ିଆ ଦିଶୁଛେ ଦେଖୁନ୍। ଏଟାର ପ୍ରାଇସ୍ କାଣା ରହବା? 1600। 1600 ଟଙ୍କା। କଟନ ଆସବା, ଡେଲି ୟୁଜ୍ ଲାଗି ବି ବଢ଼ିଆ ପୁରା। ଅଫିସିଆଲ ପ୍ୟାଟର୍ନ ଏଟା ଗୋଟେ ଦେଖୁନ୍। ଏଟା କଟନର ଆସବା, ଡେଲି ୟୁଜ୍ କରବା ଲାଗି ବହୁତ ବଢ଼ିଆ ଆସବା। ଇକତର କଟନ ଏଟା ବହୁତ ବଢ଼ିଆ ଦିଶୁଛେ, ଆପଣମାନେ ଘିନି ପାରବେ ମାତ୍ର 1600 ଟଙ୍କାରେ। ଦେଖୁନ୍, ମଷ୍ଟର୍ଡ ୟେଲୋ ରେ ଅଛେ। ମଷ୍ଟର୍ଡ ୟେଲୋ ରେ ଅଛେ। ଏଟା ବି 1600। ଏଟା ବି 1600, ସବୁ ସେମ୍ ପ୍ରାଇସ୍, ସବୁ 1600। ସବୁ 1600 ଲେଖା, ସେମ୍ ପ୍ରାଇସ୍, ଇକତର ଏଟା କଟନ ଶାଢ଼ୀ। ଏଟା ଗୋଟେ ଦେଖୁନ୍, କଫି କଲର। ଏଟା ବି ବଢ଼ିଆ ଦିଶୁଛେ। କଫିରେ ଗ୍ରୀନ ଅଛି ଦେଖୁନ୍। ବଢ଼ିଆ ଦିଶୁଛେ, ଆପଣମାନେ ଘିନି ପାରବେ। ଆଉ ବି ଅଛି ଇକତରେ। ଦେଖୁନ୍, ଇକତରେ ରାମା ଗ୍ରୀନ କଲର ଗୋଟେ। ଇକତରେ ରାମା ଗ୍ରୀନ କଲର ଅଛି, ଦେଖୁନ୍ ଏଟା ବଢ଼ିଆ ଦିଶୁଛେ। ଫାର୍ଷ୍ଟ ଟାଇମ୍ ଆସିଛି ଇକତରେ ରାମା ଗ୍ରୀନ। ଫାର୍ଷ୍ଟ ଟାଇମ୍ ଆସିଛି ଏଟା, ଦେଖୁନ୍ କେତେ ବଢ଼ିଆ ଦିଶୁଛେ। ରାମା ଗ୍ରୀନ କଲର ହେଇଛେ ଇକତର। ଆଉ ନୂଆ ନୂଆ କଲେକ୍ସନ ଆସିଯାଇଛେ, ବହୁତ ଆସିଛି ଇକତର, ଏଇ ସବୁ ଇକତର। ଏଇଟା ଦେଖୁନ୍, ଇକତର ଷ୍ଟକ୍ ଦେଖୁନ୍, ଇହାନି ଯେଟା ପହଞ୍ଚି, ଏ ସବୁ କେତେ ସାରା ଷ୍ଟକ୍ ଅଛି। ଆପଣ ଏଇଟା ବି ଅଛି। ଏଇଟା ବି ଅଛି। ଦେଖୁନ୍, ଯାହାକେ ଯେନ୍ କଲର ପସନ୍ଦ ଲାଗବା, ସ୍କ୍ରିନଶଟ କରୁନ୍। ଉପରେ ଏଇଟା ବି ଅଛି। ଠିକ୍ ମାରୁନ୍ ଉପରେ। ସେମ୍ ଅଛି ଦେଖୁନ୍। ବହୁତ ବଢ଼ିଆ ଲାଗବା। ପ୍ରାଇସ୍ ବି ସବୁ ସେମ୍ ଆସବା। ପ୍ରାଇସ୍ ସବୁ 1600 ଲେଖା। ଆଉ ଏଇଟା ଇକତର ଆସବା ସିଲ୍କ। ଇକତର ସିଲ୍କ ବି ଦେଖୁନ୍, ବହୁତ ଲୋକ ଡିମାଣ୍ଡ କରସନ୍, ଯେନ୍ଟା ଦେଖୁନ୍ ଇକତର ପାଟ ଏଟା। 2500 ଟଙ୍କା ମାତ୍ର। 2500 ଟଙ୍କା ପଡ଼ବା ମାତ୍ର ଏଟା। ଏଟା ଗୋଟେ କଲରରେ ଆସବା ଦେଖୁନ୍। ବହୁତ ବଢ଼ିଆ ଆସବା ଦେଖୁନ୍। ବଢ଼ିଆ ଲାଗବା, ଫୁଲ ସାଇନିଂ ଅଛି ସବୁରେ। 2500 ଟଙ୍କାରେ ଟିସୁ ଲେଖା ସାଇନିଂ ହଉଛେ ଦେଖୁନ୍। ମାତ୍ର 2500 ଲେଖା ଏଟା। ଦେଖୁନ୍। ଇକତର ଏଟା ପାଟ ଶାଢ଼ୀ। ପାଟ। ଦେଖୁନ୍ କେତେ ବଢ଼ିଆ ବଢ଼ିଆ ଷ୍ଟକ୍, ଦେଖୁନ୍ କେତେ ରେଞ୍ଜରେ ମିଲି ଯାଉଛେ। ତାରପରେ ଦେଖମା। ଏଟା ବି ଦେଖ। ତାରପରେ ଆମର ଏଇ ବେଙ୍ଗଲୀ ଟିସୁ ଦେଖ। ବେଙ୍ଗଲୋରୀ ଟିସୁ ଯେନ୍ଟା ବହୁତ ଡିମାଣ୍ଡ, ଆଉ ଯେତ୍କି ଷ୍ଟକ୍ ଆସଲେ ତାକନୁ ପୁରବାର ନାଇଁ, ପୁରା ପାଟ ଶାଢ଼ୀ ଲେଖା ହିଁ ଲାଗୁଛେ। ତାରପରେ ଦେଖମା, ଏଟା ଗୁଟେ ଦେଖୁନ୍। ଦେଖୁନ୍। ଆମର ଓଡ଼ିଆ ଲିପି ଲେଖା ହେଇଛେ ଇକତରେ, ଏଟା ଦେଖୁନ୍। ଓଡ଼ିଆ ବର୍ଣ୍ଣମାଲାରେ। ଓଡ଼ିଆ ବର୍ଣ୍ଣମାଲାରେ ଏଟା ହେଲା ଆଞ୍ଚଲ ଦେଖୁନ୍। କଲସି ଡିଜାଇନ ଅଛେ। କଲସି ଡିଜାଇନ। ଆମର ସମ୍ବଲପୁରୀର ଫୁଲ୍ ଟିସୁ ଲେଖା ଦିଶଛି ଦେଖୁନ୍। ଲେକିନ୍ ବହୁତ ପ୍ରାଇସରେ, ବହୁତ କମ ଦାମରେ ଆସବା ଫୁଲ୍ ଟିସୁ। କିଛି ନା ହେଲେ 20-25 ହଜାର ଟଙ୍କା ଦେବେ। ଆସବା, ଫୁଲ୍ ସାଇନିଂରେ ଅଛେ। ଧୁରିଆରୁ ତ କିଏ ଜାନି ନା ପାରନ୍ ଫୁଲ୍ ଟିସୁ କି କାଣା ବୋଲି। ତାର ଦାମଟା କାଣା ଆସବା? 2500। ଏଟା ବି 2500 ଟଙ୍କା। ହଁ। କେତେ ବଢ଼ିଆ ଅଛେ ଦେଖୁନ୍, ମାତ୍ର 2500 ଟଙ୍କାରେ। 2300, 2300 କହିଥିଲି। 2300 ଟଙ୍କା। 2300 ଟଙ୍କା। ମାତ୍ର 2300 ଟଙ୍କାରେ ଦେଖୁନ୍। ଏଟା ହେଲା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଆସବା। ପିଙ୍କ କଲରରେ ବଢ଼ିଆ ଲାଗବା, ରାନୀ କଲର। ବହୁତ ବଢ଼ିଆ କଲର ଦେଇଛେ ଏଟା, ଫୁଲ୍ ଟିସୁ ବି କଲର ଆସେ, ବଢ଼ିଆ ଲାଗୁଛେ ଦେଖୁନ୍। ଓଡ଼ିଆ ବର୍ଣ୍ଣମାଲାର ଦେଖୁନ୍ ଇକତ ବେଲି ଏଟା କାଣା କି ବେଙ୍ଗଲୋରୀ ଟିସୁ। ବେଙ୍ଗଲୋରୀ ଟିସୁ। ଏଟା ଗୁଟେ ଦେଖୁନ୍ କଲର। ଏଟା ଗୁଟେ ଜାମୁ କଲର ଆସବା ତାର। ବହୁତଟେ କଲର ଆସେ। ପୁରା ନୂଆ ଷ୍ଟକ୍ ଅଛେ ଏଟା ବି। ଏଟା ଗୁଟେ ଦେଖୁନ୍, ବ୍ଲୁ କଲର। ଏଟା ୟେଲୋ ବି ଅଛେ ଦେଖୁନ୍। ଯାହାକେ ଯେନ୍ କଲର ପସନ୍ଦ ଲାଗବା ଦେଖୁନ୍, ସ୍କ୍ରିନଶଟ କରୁନ୍, ମାତ୍ର 2300 ଲେଖାରେ ଦେଖୁନ୍, ବେଙ୍ଗଲୋରୀ ଟିସୁ। ଆଉ ଗୁଟେ କଲସି ଡିଜାଇନଟା ଅଛି। କଲସି ଡିଜାଇନରେ ଏଇଟା ବି ବଢ଼ିଆ ଦିଶୁଛେ। ଚଉଡ଼ା ବର୍ଡର ଅଛି ଏଥିରେ। ଦେଖୁନ୍। ଏଟା ଚଉଡ଼ା ବର୍ଡରରେ ଅଛି, ମାଛ ଧଡ଼ିରେ ଫେର୍ ଅଛି ଦେଖୁନ୍। ମାଛ ଧଡ଼ି, ପୁରା ସମ୍ବଲପୁରୀ ଟିସୁ ଲେଖା ଲାଗବା। ସମ୍ବଲପୁରୀ ଟିସୁ ଲେଖା ହିଁ ଲାଗୁଛେ ଦେଖୁନ୍। ଏଟାର ଡିଜାଇନ ବି ବହୁତ ସୁନ୍ଦର ଅଛି ଦେଖୁନ୍। ବହୁତ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍, କଲସି ଡିଜାଇନ ଥାଇକରି କେତେ ବଢ଼ିଆ ପୁରା ହେଭି ଶାଢ଼ୀ ଲେଖା ଲାଗୁଛେ। ଦାମଟା ବହୁତ ପୁରା ଚିପ୍ ପ୍ରାଇସ୍। ଏଟା ଦାମ କାଣା ଆସବା? Same price. ଏଟା ବି 2300? 2300। ମାତ୍ର 2300 ଟଙ୍କା ଦେଖୁନ୍, ଆପଣମାନଙ୍କର ଲାଗି ସ୍ପେଶାଲ ପ୍ରାଇସ୍। ଏଟା ଗୋଟେ ବି ଦେଖୁନ୍। ଏଟା ତାର ଆଞ୍ଚଲ। ଏଟା ହେଲା ଆଞ୍ଚଲ। ଆଉ ତାର ବଡି ଦେଖୁନ୍, ବଢ଼ିଆ ଏଟା କଲସି ଡିଜାଇନ ଅଛି। ଏଟାର ବି କଲର ଅପସନ ମାନେ ବହୁତ ଅଛି। ଦେଖୁନ୍। ଏଟା ଗୋଟେ, ହଁ, ଗ୍ରୀନ କଲରରେ। ଏଟାର ବି ୟେଲୋ କଲର କହିବେ ବେଲେ ଅଛି। ଆଉ ଗୋଟେ ଡିଜାଇନ ଆସିଛି, ଏଟା ଦେଖୁନ୍, ଝୁଟି ଡିଜାଇନ। ହଁ। ପତଲା ବର୍ଡର ଯାହାକେ ଦରକାର, ବଢ଼ିଆ ଲାଗବା ଏଟା। ଏଟା ଦେଖୁନ୍, ପୁରା ଝୁଟି ଡିଜାଇନ ପୁରା କେତେ ବଢ଼ିଆ ଦିଶୁଛେ ଦେଖୁନ୍, କେନ୍ତା ଫାଇନ କ୍ୱାଲିଟି ଦିଶୁଛେ। ଛୋଟ ବର୍ଡରରେ ଅଛି। ଦେଖୁନ୍। ଏଟା ହେଲା ଦେଖୁନ୍ ଆଞ୍ଚଲ। ଫୁଲ ବଡିରେ। ଫୁଲ ବଡିରେ ଦେଖୁନ୍, କିଛି ଏନ୍ତା ପ୍ରକାର ଆସବା। ଏଟାର ପ୍ରାଇସ୍? Same price. ସବୁ 2300 ଲେଖା କରିଦେଇଛନ୍। ସବୁ 2300। ଆଜିର ପ୍ରାଇସ୍ ଦେଖୁନ୍, ସ୍ପେଶାଲ ପ୍ରାଇସ୍ ମାତ୍ର 2300 ଟଙ୍କାରେ ଦେଖୁନ୍। ତାର ଗ୍ରୀନ କଲର। ଗ୍ରୀନ କଲରରେ ଆସିଗଲା ଦେଖୁନ୍। ପ୍ୟାରଟ ଗ୍ରୀନ ଅଛି ଏଟା। ଆର ସାଇନିଂ ଟିକେ ଦେଖୁନ୍, ଆପଣମାନେ ପାଖୁ ଦେଖିଲେ ହିଁ ଜାନିପାରବେ କେତେ ସାଇନିଂ ଅଛେ। ଦେଖୁନ୍, ପିଚ୍ କଲର। ପିଚ୍ କଲରରେ ଅଛେ। ଏଟା ବେଙ୍ଗଲୋରୀ ଟିସୁ। ଆଉ କମେଣ୍ଟରେ ପଚେଇ ଦେଲେ, ଏଟା ଡ୍ରାଏ ୱାଶ ହେ କି ଇଜି ୱାଶ କରି ପାରବେ? Easy wash. Easy wash ହେ ନାଇଁ? ଇଜି ୱାଶ ହେବା ଏଟା। ଇଜି ୱାଶ ହେବା, ଆପଣମାନେ ଯେନ୍ମାନେ ନଉଛନ୍ ଆରାମ ସେ କଟନ ଉପରେ ଘରେ କାଚି ପାରବେ, ଇଜି ୱାଶ ହେ। ଏଟା ଦେଖୁନ୍, ଏଟା ସବୁ ସେ 2300 ଲେଖା ବେଙ୍ଗଲୋରୀ ଟିସୁ, ବହୁତ ବଢ଼ିଆ ପୁରା। 2300, ଯେନ୍ଟା ନେବେ 2300। ଫୁଲ୍ ଟିସୁ ଲେଖା ଲାଗୁଛେ ସମ୍ବଲପୁରୀର, ଲେକିନ୍ ଏଟା ନୁହେଁ ସେ ଫୁଲ୍ ଟିସୁ, ଏଟା ବେଙ୍ଗଲୋରୀ ଟିସୁ ଏଟା। ଏଟା ତ ଦେଖଲା ବେଙ୍ଗଲୋରୀ ଟିସୁ। ଉପରେ ଏବେ କଟନ ଉପରେ। ଏବେ ଦେଖମା ଆମର ସମ୍ବଲପୁରୀ କଟନ ଶାଢ଼ୀ। କଟନ। ଦେଖୁନ୍। ଆମେ ଦେଖୁଛା ଶିବାନୀ ମେହେର ନାନୀ ଘରର ଦୁକାନରୁ, ଯେନ୍ଟା କି ଅଛେ ସମ୍ବଲପୁର ନନ୍ଦପଡ଼ାରେ। ଆଉ ବହୁତ ଲୋକ ରେମଣ୍ଡା ବୋଲି କନଫ୍ୟୁଜ ହେଇଯାଏସନ୍, ଲେକିନ୍ ତାଙ୍କର ପ୍ରପର ଆଡ୍ରେସ ହେଲା ସମ୍ବଲପୁର ନନ୍ଦପଡ଼ା। ଏଟା ହେଲା ଆଞ୍ଚଲ। ଅରେଞ୍ଜରେ ବ୍ଲୁ ଅଛି, ଦେଖୁନ୍, ବହୁତ ସୁନ୍ଦର ଲାଗବା ଏଟା ବି। ଆଉ ଶାଢ଼ୀଟା ବି ବହୁତ ବଢ଼ିଆ ଲାଗୁଛେ। 2800 ଟଙ୍କା ଆସବା। ମାତ୍ର 2800 ଟଙ୍କା। ଦେଖୁନ୍ ଶାଢ଼ୀର କ୍ୱାଲିଟି। ଏଟା ଗୋଟେ ଦେଖୁନ୍, ମୟୂର ଡିଜାଇନ। ଏଟା ଦେଖୁନ୍, ମୟୂର ଡିଜାଇନରେ ଅଛେ। ଛୋଟ ଶାଢ଼ୀରେ ବି ମୟୂର ଡିଜାଇନ ଆସିଛି, ଦେଖୁନ୍। ଏଟା ହେଲା ଆଞ୍ଚଲ। ଆଉ ବଡିରେ ଦେଖୁନ୍, ଛୋଟ ଶାଢ଼ୀରେ ମୟୂର ଡିଜାଇନ ଦେଖୁନ୍, କେତେ ବଢ଼ିଆ ଦେଇଛେ, ପର୍ପଲ କଲର ଧଡ଼ି ଆଞ୍ଚଲ। 2400 ଟଙ୍କା ମାତ୍ର। ମାତ୍ର? ମାତ୍ର 2400। 2400 ଟଙ୍କାରେ ଦେଖୁନ୍, ଶାଢ଼ୀର ଦେଖୁନ୍, ଅଫିସିଆଲ କଲରରେ ଅଛେ, କେତେ ବଢ଼ିଆ ଦେଇଛେ ଦେଖୁନ୍, 2400 ଟଙ୍କା। ଏଟା ଗୋଟେ ଦେଖୁନ୍, ମେହେନ୍ଦି କଲରରେ ଅଛେ। ମେହେନ୍ଦି କଲରରେ ଝୁଟି ଡିଜାଇନ। ଝୁଟି ଡିଜାଇନଟେ ଅଛେ, ଏଟା ହେଲା ତାର ଆଞ୍ଚଲ। ଆଞ୍ଚଲ। ଏଟା ହେଲା ତାର ଫୁଲ ବଡି। ଏଟା ତାର ଫୁଲ ବଡିରେ ଦେଖୁନ୍, କେତେ ବଢ଼ିଆ ଲାଗୁଛେ ଯେ। 2800 ଟଙ୍କା ମାତ୍ର। 2800 ଟଙ୍କା ଆସବା ମାତ୍ର ଏଟା। ତାରପରେ ଦେଖୁନ୍। ଲାଇଟ କଲର ଆଉ ଗ୍ରୀନ କଲର ଉପରେ। ଏଟା ହେଲା ଆଞ୍ଚଲ। ଆର ବଡିଟା ଦେଖୁନ୍। ଏଟା ବି 2300 ଟଙ୍କା। ଏଟା ବି 2300 ଟଙ୍କା ମାତ୍ର। ଏଟା ଗୋଟେ ଦେଖୁନ୍, ଡବଲ ଧଡ଼ିରେ। ଦେଖୁନ୍, ଡବଲ ଧଡ଼ିରେ ଅଛେ। 2450 ଟଙ୍କା ଆସବା। 2450 ଟଙ୍କା। ଡବଲ ଧଡ଼ି ଶାଢ଼ୀ ଦେଖୁନ୍, ମାତ୍ର 2450 ଟଙ୍କାରେ ଶିବାନୀ ମେହେର ନାନୀଙ୍କର ଦୁକାନରୁ ଘିନି ପାରବେ। ଧଡ଼ି ସପ୍ଟା ପାଇବେ। ଫିର୍ ଧଡ଼ିରେ ଫିର୍ ଦେଖୁନ୍, ସପ୍ଟା ଡିଜାଇନ ଡିଜାଇନ ଥାଇକରି କେତେ ବଢ଼ିଆ ଦିଶୁଛେ ଦେଖୁନ୍, କେତେ ଫିନିସିଂ ଅଛେ ଦେଖୁନ୍, ଡବଲ ଧଡ଼ି। ବଢ଼ିଆ ଲାଗବା, ୱିଡୋ ମାନେ ବି ପିନ୍ଧି ପାରବେ ଏଇ କଲରଟା। ବିହାଘରିଆ ସ୍ପେଶାଲ କଲେକ୍ସନ ଦେଖା ହଉଛେ ଦେଖୁନ୍, ଆପଣମାନେ ଘିନି ପାରବେ ତାଙ୍କର ଦୁକାନରୁ। ବହୁତ କମ କମ ଦାମରେ ବହୁତ ବଢ଼ିଆ ବଢ଼ିଆ ଶାଢ଼ୀ। ଅଫିସିଆଲ ପ୍ୟାଟର୍ନ ଅଛି। ଆଉ ବଡି ଦେଖୁନ୍। 2350 ମାତ୍ର। 2350। 2350 ଟଙ୍କା ମାତ୍ର। ଆଉ ଏଇ ସବୁଥିରେ ଯୁଡ଼ା ବି ମିଲବା, ଯେ କହିବେ ବିହାଘରିଆ ଲାଗି ବି ନେବା ଲାଗି ଚାହୁଁଛନ୍। ଆସିକି। ସବୁଥିରେ ଯୁଡ଼ା ମାନେ ମିଲିଯିବା। ସବୁଥିରେ ଯୁଡ଼ା ଯୁଡ଼ା ମିଲିଯିବା। ତାରପରେ ଦେଖୁନ୍ ଏଟା। ଏଟା ଦେଖୁନ୍, ଡବଲ ଧଡ଼ି ଟାଇପର ଦିଶୁଛେ, ଲେକିନ୍ କେତେ ସୁନ୍ଦର ଅଛେ। ଆଞ୍ଚଲ। ବହୁତ ସୁନ୍ଦର ଲାଗବା, ଯେ ବି ପିନ୍ଧିଥିବେ। ଆଉ ବଡି ଦେଖୁନ୍ କେତେ ସୁନ୍ଦର ଲାଗବା। ପ୍ରାଇସ୍ ବି କମ୍ ଅଛି, 2300 ଟଙ୍କା ମାତ୍ର। ମାତ୍ର 2300 ଟଙ୍କା ପ୍ରାଇସ୍ ଇତାର। ତାରପରେ ଦେଖୁନ୍। ଏଟା ଗୋଟେ ବି ଦେଖୁନ୍, ଲାଇଟ୍ କଲରରେ। ଏଟା ହେଲା ଆଞ୍ଚଲ। ପରଭା ଡିଜାଇନ ଅଛି। ଆଉ ବଡି ଦେଖୁନ୍, ଅଲଗା ଟିକେ ପରଭା ଡିଜାଇନ ଅଛି। ପରଭା ଡିଜାଇନ। କଲରଫୁଲ ଅଛି ଦେଖୁନ୍। 2400 ଟଙ୍କାରେ ଦେଖୁନ୍ ପରଭା ଡିଜାଇନ ଶାଢ଼ୀ। ଶାଢ଼ୀ ଦେଖୁନ୍ କେତେ ସ୍ମୁଥ ଲାଗୁଛେ, ଆପଣମାନେ ଘିନି ପାରବେ ଶିବାନୀ ମେହେର ନାନୀର ଦୁକାନରେ, ଯେନ୍ଟା କି ସମ୍ବଲପୁର ନନ୍ଦପଡ଼ାରେ। ଆଉ ଦେଖୁନ୍, ଆପଣମାନେ ଯଦି ଆସବେ ବେଲେ କିଛି ଏନ୍ତା ବ୍ୟବସ୍ଥା ଥିସି, ଆପଣମାନେ ନିଜେ ଦେଖି ଦେଖି ଘିନି ପାରବେ। ଏଟା ଗୋଟେ ଦେଖୁନ୍। ରେଟ୍ ପୁରା ଫାଇନ୍ ଅଛି, କପଡ଼ା କ୍ୱାଲିଟି ବଢ଼ିଆ ଲାଗବା ଦେଇ। ଏଟା ଆଞ୍ଚଲ। ଆଉ ବଡି ଦେଖୁନ୍। 2400 ଆସବା ଏଟା। 2400 ଟଙ୍କା ଆସବା। ଦେଖୁନ୍, ଏଇ ସବୁ ଶାଢ଼ୀ ଆପଣ ଅନଲାଇନ ବି ଅର୍ଡର କରିପାରବେ, ଯେନ୍ ଶାଢ଼ୀ ପସନ୍ଦ ଲାଗବା। ଟେରାକୋଟା ଉପରେ ଅଛି। ଏଟା ହେଲା ଆଞ୍ଚଲ। ଏଟା ଫୁଲ ବଡିରେ। ଫୁଲ ବଡି ଦେଖୁନ୍, ସ୍କ୍ରିନଶଟ କରବେ, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟ ପଠେଇରେ ଆପଣ ଅନଲାଇନ ଅର୍ଡର କରିବେ। 2400 ଆସବା ମାତ୍ର। 2400 ଟଙ୍କା ମାତ୍ର। 2600। 2600? 2600। 2600 ଟଙ୍କା ଦେଖୁନ୍, 2600। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍, ହାଫ ହାଫ ଡିଜାଇନ ଟାଇପରେ ଅଛି। ଏଟା ତାର ଆଞ୍ଚଲ ଆସବା ଦେଖୁନ୍। ଆର ବଡି 2500 ଆସବା। ମାତ୍ର 2500 ଟଙ୍କା। ସବୁଥିରେ ଯୁଡ଼ି ଯୁଡ଼ି କହିବେ। ସବୁଥିରେ ଯୁଡ଼ି ଯୁଡ଼ି କହିବେ, ଯେନ୍ତା କହିବେ ସବୁ ମିଲିଯିବା ଆପଣଙ୍କର ଚଏସରେ। ଏଟା ଗୋଟେ ଦେଖୁନ୍। 2200ରେ। ମାତ୍ର? ମାତ୍ର 2200ରେ। 2200 ଟଙ୍କାର ଶାଢ଼ୀ ଟିକେ ଦେଖୁନ୍। ବ୍ୟବହାର ଦେବାର ଲାଗି ଏକଦମ ବଢ଼ିଆ ଅଛେ। 2200 ଟଙ୍କାରେ ଦେଖୁନ୍, ବିହାଘରିଆ ଲାଗି ଆପଣମାନେ ବଡୁ ଲାଗି ନଉଛନ୍ ବେଲେ ବଡୁ ଘରିଆ ଲାଗି କେତେ ଶସ୍ତା ଶସ୍ତା ଦେଖୁନ୍, କେତେ ବଢ଼ିଆ ବଢ଼ିଆ ଶାଢ଼ୀ ମାନେ ମିଲି ଯାଉଛେ। ତାଙ୍କର ଦୋକାନରୁ ଆପଣମାନେ ଘିନି ପାରବେ। ଏଟା ବି ଗୋଟେ ଦେଖୁନ୍। ତାରପରେ ସପ୍ଟା ଡିଜାଇନ ଦେଖୁନ୍। ସପ୍ଟା ଡିଜାଇନ। ତିନ୍ ତିନ୍ ଛଅ ଲାଇନ ସପ୍ଟା ଅଛେ ଦେଖୁନ୍। ଏଟା ଆଞ୍ଚଲ। ଆଞ୍ଚଲ। ତାର ବଡିଟା ଦେଖୁନ୍। 2450 ଟଙ୍କା। 2450 ଟଙ୍କା ମାତ୍ର। ଏଟା ତାର ଯୁଡ଼ି। ଆଉ ଗୋଟେ ଅରେଞ୍ଜଟା ଦେଖମା ଦେଖୁନ୍। ଅରେଞ୍ଜରେ ଟେରାକୋଟା ଅଛି ଏଥିରେ। ଏଟା ତାର ଆଞ୍ଚଲ। ଫୁଲ ବଡି। ଫୁଲ ବଡି ଦେଖୁନ୍, ଅରେଞ୍ଜ ଆସିବା। 2400। 2400 ଟଙ୍କା ମାତ୍ର। ଏଟା ବି, ଏଟା ଦେଖୁନ୍, ବଢ଼ିଆ ଲାଗୁଛେ। ଦେଖୁନ୍, କପଡ଼ା କ୍ୱାଲିଟି ବି ପୁରା ସାଇନିଂ ଅଛି। ଦେଖୁନ୍, ଧଡ଼ି ବି ସାଇନିଂ ଧଡ଼ି ଆସବା ଏଥିରେ। ଏଟା ଗୋଟେ ନୂଆ ଡିଜାଇନ ହେଇଛେ। ନୂଆ ଡିଜାଇନଟେ ଦେଖୁନ୍। ବଢ଼ିଆ ଦିଶୁଛେ ବି, କେତେ ଫାଇନ୍ ଦିଶୁଛେ ଦେଖୁନ୍, କେତେ ସାଇନିଂ ଆଉଛେ ଯେ। ସାଇନ୍ ଆସବା। ଏଟାର ପ୍ରାଇସ୍? 3200 ଟଙ୍କା ମାତ୍ର। ମାତ୍ର 3200 ଟଙ୍କାର ଶାଢ଼ୀର କ୍ୱାଲିଟି ଦେଖୁନ୍, ଏକ ନମ୍ବର ଅଛେ। ବହୁତ ବଢ଼ିଆ ଲାଗୁଛେ। ଧଡ଼ି ଆସବା 3200ରେ ବି। ହେଥିରେ ବି ଯୁଡ଼ି କହିବେ ମିଲିଯିବା। ଏଟାର ଡବଲ ପିସ୍ କହିଲେ ବି ମିଲିଯିବା, ଯୁଡ଼ି ବି ମିଲିଯିବା। ଆଉ ଗୋଟେ ଏଟା ଦେଖୁନ୍। ତାରପରେ ଦେଖମା, ଏଟା ମଲ୍ଟି କଲର ଦେଖୁନ୍। ମଲ୍ଟି କଲରର ଶାଢ଼ୀ। ଏଟା ଦେଖୁନ୍ ତାର ଆଞ୍ଚଲ। ଆଞ୍ଚଲ। ଏଟା ଫୁଲ ବଡି। ଫୁଲ ବଡି ଦେଖୁନ୍। ଏଟା ବି ଆସବା 2500। ଏଟା ବି ଦେଖୁନ୍ ମାତ୍ର 2500 ଟଙ୍କାରେ। ତାନୁ ଟିକେ ବେଶୀ ରେଞ୍ଜରେ ଦେଖୁନ୍। ତାନୁ ଟିକେ ଅପର ରେଞ୍ଜରେ ଯିମା। ଡବଲ ଧଡ଼ି ଅଛି ଏଟା। ଡବଲ ଧଡ଼ି ଦେଖୁନ୍। ଡବଲ ଧଡ଼ି, ବ୍ଲାଉଜ ପିସ୍ ୱାର୍କ ଅଛି। ବ୍ଲାଉଜ ପିସ୍ ୱାର୍କ ବାଲା ଡବଲ ଧଡ଼ି ଦେଖୁନ୍, ଏଟା ହେଲା ଆଞ୍ଚଲ। ଆଉ ବଡି ଦେଖୁନ୍ କେତେ ବଢ଼ିଆ ଅଛି ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ନାଇଁ ନ ଏଟା ପ୍ଲେନ୍। ୱାର୍କ ନାଇଁ ନ ନାନୀ। ପ୍ଲେନ୍ ବାଲା। ଏଟାର ପ୍ରାଇସ୍ କାଣା ଆସବା? 6000। 6000 ଟଙ୍କା ଦେଖୁନ୍। ହଁ, କହିଲା। ଦେଖୁଛନ୍ ଶିବାନୀ ମେହେର ନାନୀଙ୍କର ଦୁକାନରୁ, ଆଉ ଯେନ୍ ଦେଖୁଛନ୍ ନାନୀ ହେଲେ ଶିବାନୀ ନାନୀ। ଦେଖୁନ୍, ରାମା ଗ୍ରୀନ୍। ବହୁତ ଫେମସ୍ ଅନଲାଇନ୍ ଶାଢ଼ୀରେ। ଆଉ ତାଙ୍କର ଦୁକାନଟା ଆପଣମାନେ ସମ୍ବଲପୁରରେ ଅଛି, ଏଟା ଆଞ୍ଚଲ। ଫୁଲ ବଡି। ରାମା ଗ୍ରୀନ୍ କଲର ଅଛି, କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। ପ୍ରାଇସ୍ ବି କମ୍ ଅଛି, 5000 ଟଙ୍କା ଅଛି। 5000 ଟଙ୍କା ଦେଖୁନ୍, କେତେ ବଡ଼ ଶାଢ଼ୀ ପିନ୍ଧଲା ବାଗିର୍ ଲାଗ୍ବା। ଏଟା କିଛି ନା ବି 7-8 ହଜାର ଟଙ୍କା ବୋଲବେ ଯେ ପଚରାଲେ ବି। ଦେଖୁନ୍ ଯେନ୍ତା ଦିଶୁଛେ ଶାଢ଼ୀଟା। ଏଇଟା ଦେଖୁନ୍ ଗୁଟେ ନୂଆ କଲେକ୍ସନ। ଏଟା ଗୋଟେ ଦେଖୁନ୍, ନୂଆ କଲେକ୍ସନ, ନୂଆ ଡିଜାଇନ। ନୂଆ ଡିଜାଇନ ଉପରେ ହେଇଛେ, ଚଉଡ଼ା ଧଡ଼ିରେ ଅଛେ। ମଝିରେ ପତଲା ଧଡ଼ିଟେ ଫେର୍ ଅଛି। ପ୍ରାଇସ୍ ବି ବହୁତ କମ୍ ଅଛି ଦେଖୁନ୍। ବହୁତ କମ୍ ଅଛି ପ୍ରାଇସ୍, ଶୁନିକରି ବି ଚମକି ପଡ଼ିବ, ଯେନ୍ତା ୟୁନିକ୍ ଦିଶୁଛେ ଶାଢ଼ୀଟା। ହେଲା ଆଞ୍ଚଲ। ପୁରା ସାଇନିଂ କପଡ଼ା ଆସବା ଦେଖୁନ୍। ଆଉ ବଡିରେ ଦେଖୁନ୍ କେତେ ସାଇନିଂ କପଡ଼ା ଅଛେ, କେତେ ପୁରା ବଢ଼ିଆ। 6000 ଟଙ୍କା ମାତ୍ର। ମାତ୍ର 6000। 6000 ଟଙ୍କାର ଶାଢ଼ୀ ଦେଖୁନ୍, ମୁଇଁ କିଛି ନା ହେଲେ ବି କମ୍ ହେଲେ ବି ନାନୀ 7000 କି 8000 କହିବେ ବୋଲି ଦେଖୁନ୍। 6000 ଟଙ୍କାର ଶାଢ଼ୀ ଦେଖୁନ୍, ବେଷ୍ଟ ଅଛେ ଶାଢ଼ୀଟା, ଆପଣମାନେ ଘିନବାର୍ ଲାଗି ପାଇବେ ଏଇଟା। ଦେଖୁନ୍ ଏଇଟା। ଆଉ ଏ ଶାଢ଼ୀର ସାଙ୍ଗେ ସାଙ୍ଗେ ବୁକ୍ ବି ହେଇଗଲାନ ବେଲେ ଲାଗୁଛେ, ଦେଖୁନ୍ ସେ କଷ୍ଟମର ମାନେ ଚଏସ୍ କରିଦଉଛନ୍। ତାରପରେ ଦେଖମା। ନର୍ତ୍ତକୀ ଡିଜାଇନରେ ଧଡ଼ି ସପ୍ତା ଦେଖୁନ୍। ଏଇଟା ଦେଖୁନ୍, ପେରେ ପେରେ ଡିଜାଇନରେ ନର୍ତ୍ତକୀ ଡିଜାଇନ ଅଛେ, ଆର୍ ଧଡ଼ି ଭିତରେ ଦେଖୁନ୍ ସପ୍ତା ମାନେ ଅଛେ। ଦେଖୁନ୍, ପୁରା ଖାସିୟତ ଲାଗୁଛେ ଶାଢ଼ୀଟା। ଆଉ ଆଞ୍ଚଲ ଦେଖୁନ୍, ପୁରା ସିଂହର କାମ ହେଇଛେ। ସିଂହର କାମ ହେଇଛେ, ତାର ବ୍ଲାଉଜ ପିସ୍‌ରେ ବି ଧଡ଼ିରେ ସପ୍ତା ଅଛି। ବ୍ଲାଉଜ ପିସ୍‌ରେ ବି ଦେଖୁନ୍ ଧଡ଼ିରେ ସପ୍ତା ଅଛେ। ଏଇଟା ତ ପୁରା ଜବରଦସ୍ତ ଲାଗୁଛେ। ପ୍ରାଇସ୍ ବି ବହୁତ କମ୍ ଅଛି, 7300 ଟଙ୍କା ମାତ୍ର। ମାତ୍ର 7300। ଡବଲ ସପ୍ତା ଥାଇକି ଦେଖୁନ୍, 7300ରେ ଦେଖୁନ୍, ଚମକି ପଡ଼ବେ ଯେନ୍ ପ୍ରାଇସ୍‌ରେ ଦଉଛନ୍। ବ୍ଲାଉଜ ପିସ୍‌ରେ ବି ଧଡ଼ି ଅଛି। ବ୍ଲାଉଜ ପିସ୍‌ରେ ବି ଧଡ଼ି ଅଛି, ବ୍ଲାଉଜ ପିସ୍ ୱାର୍କ କଲେ ବି ଚଲେ। ଦେଖୁନ୍, କେତେ ବଢ଼ିଆ ଶାଢ଼ୀ ଦେଖୁନ୍, କେତେ ଶସ୍ତାରେ ଘିନି ପାରବେ। ପୁରା ହୋଲସେଲନୁ ଶସ୍ତା ପଡୁଛେ, ଆପଣମାନେ ଜଲଦି ଭିଜିଟ କରୁନ୍ ଦୁକାନକେ, ନା ତ ଷ୍ଟକ୍ ମାନେ ପାନ୍ ନାଇଁ। ତାରପରେ ଦେଖମା ବେଲୁନ ଶାଢ଼ୀ। ବେଲୁନ। ଏଇଟା ଦେଖୁନ୍, ବଟରଫ୍ଲାଏରେ ଉଡ଼ଉଛେ ଏଇଟା, ବେଲୁନରେ ସେଇଟା ହେଲା ଆଞ୍ଚଲ। ବଟରଫ୍ଲାଏ ଅଛି ଏଇଟା। ଆଉ ବଡି ଦେଖୁନ୍, ବଟରଫ୍ଲାଏ ମାନେ ଉଡ଼ଉଛେ ଦେଖୁନ୍, ତଲେ ସପ୍ତା ଡିଜାଇନ ଥାଇକି କେତେ ବଢ଼ିଆ ସୁନ୍ଦର ଦିଶୁଛେ ଦେଖୁନ୍। 9800 ଆସବା। 9800 ଟଙ୍କା, ପ୍ରିମିୟମ କଲେକ୍ସନ, ଲେକିନ୍ ବେଷ୍ଟ ଲାଗୁଛେ। ତାରପରେ ଦେଖମା ମିଲନ ସପ୍ତା। Box pattern. Box ପ୍ୟାଟର୍ନରେ ଅଛେ ଦେଖୁନ୍। ବକ୍ସ ପ୍ୟାଟର୍ନରେ ମାଛ ଧଡ଼ି, ସାଇନିଂ ଧଡ଼ି ଅଛି ଦେଖୁନ୍। ଏଇଟା ହେଲା ଦେଖୁନ୍ ଆଞ୍ଚଲ। ବଢ଼ିଆ ଲାଗୁଛେ ମାଛ ଧଡ଼ିରେ। ଆଉ ବଡିରେ ଦେଖୁନ୍, ଜବରଦସ୍ତ ଲାଗୁଛେ। 5500 ଆସବା। ମାତ୍ର? ମାତ୍ର 5500। ଏକ ନମ୍ବର ଦିଶୁଛେ ଶାଢ଼ୀଟା ଦେଖୁନ୍, 6000 7000 ଲେଭେଲର ଶାଢ଼ୀ ଦେଖୁନ୍, ମାତ୍ର 5500 ଟଙ୍କାରେ ଦଉଛନ୍, ଯେ ପଚାରଲେ ବି 6000 7000 ବୋଲେ ଦିଶୁଛେ ଦେଖୁନ୍। ଆପଣମାନେ ଦେଖୁନ୍, କେତନି କେତେ ଶସ୍ତାରେ ଆପଣ ଘିନି ପାରବେ ସମ୍ବଲପୁରର ବହୁତ ବଢ଼ିଆ ଟ୍ରଷ୍ଟେଡ ଏଇଟା ଗୋଟେ ବି ଦେଖୁନ୍। ସମ୍ବଲପୁରୀ ଶାଢ଼ୀ ସପ୍, ଯେନ୍ଟା କି ଆପଣମାନେ ସମ୍ବଲପୁରୀ ଶାଢ଼ୀ ଆପଣମାନେ ଏକ୍ସକ୍ଲୁସିଭ ଘିନି ପାରବେ ଆସିକରି। ମାଛ ଧଡ଼ି ସିଙ୍ଗଲ ବର୍ଡର। ବଢ଼ିଆ ଦେଖୁନ୍, ଆଞ୍ଚଲଟା ଦେଖୁନ୍। ବହୁତ। ମାଛର କାମ ହେଇଛେ ଆଞ୍ଚଲରେ ବି। ଆଉ ବଡିରେ ଦେଖୁନ୍। ବଡିରେ ଦେଖୁନ୍। କେତେ ବଢ଼ିଆ ୟୁନିକ୍ ଅଛେ, ଆଉ କେନ୍ତା ସାଇନିଂ ଆଉଛେ ଟିକେ ଦେଖୁନ୍ ଶାଢ଼ୀର, ଏକ ନମ୍ବର ଦିଶୁଛେ। ଏଟାର ପ୍ରାଇସ୍ ବି 5500। ମାତ୍ର? ମାତ୍ର। 5500 ଟଙ୍କାରେ ଶାଢ଼ୀ ଦେଖୁନ୍। ଏଟାର ବ୍ଲାଉଜ ପିସ୍ କାମ ଅଛେ। ଫିର୍ ବ୍ଲାଉଜ ପିସ୍ ୱାର୍କ ବାଲା। ୱାର୍କ ବାଲା। ମାତ୍ର 5500 ଦେଖୁନ୍, ବ୍ଲାଉଜ ପିସ୍ ୱାର୍କ ବାଲା ମାଛ ଧଡ଼ିର ଶାଢ଼ୀ ଦେଖୁନ୍, ସମ୍ବଲପୁରୀ ଶାଢ଼ୀ। ଆଜି ତ ଏକ ସେ ଏକ ଡିଜାଇନ ଦେଖଉଛନ୍ ନା, ପୁରା ସବୁ ନୂଆ ଡିଜାଇନ ଯାହା ଦେଖଉଛନ୍। ପୁରା ଜଲଦି ଜଲଦି ଭିଜିଟ କରୁନ୍, ନା ତ ଷ୍ଟକ୍ ମାନେ ନା ପାନ୍। ଆଉ ଯେନ୍ ମାନେ ମଗଉଛନ୍ ଅନଲାଇନ ବି ସାଙ୍ଗେ ସାଙ୍ଗେ ଭିଡିଓ ଦେଖିଲା ମାତ୍ରକେ ହିଁ ମଗାବେ। ଏଇଟା ହେଲା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଆସବା। ବ୍ଲାଉଜ ପିସ୍ ଆସବା ଏଥିରେ ବି। ତାର ବଡି ଦେଖୁନ୍, ବ୍ଲାଉଜ ପିସ୍ ବି ଆସିଯିବା। ଏଟାର ପ୍ରାଇସ୍ ବି 4500 ଅଛି। ଏଇଟା ବି 4500 ଟଙ୍କା ପଡ଼ବା। ଆମେ ତ କଲେକ୍ସନ ତାକନ୍ ତ କେତନି କେତେ ଅଛେ, ଲେକିନ୍ ଭିଡିଓରେ ଆମେ ଲିମିଟେଡ କଲେକ୍ସନ ଦେଖାସୁଁ, ଆଉ ଯେନ୍ଟା ଏକ୍ସକ୍ଲୁସିଭ କଲେକ୍ସନ ଦେଖାସୁଁ। ଭିଜିଟ କରବେ ବେଲେ ବହୁତ ସାରା କଲେକ୍ସନ ଦେଖି ପାରବେ। ଦେଖୁନ୍, ଏଇଟା ମିଲନ ସପ୍ତାଟେ ଅଛେ। ମିଲନ ସପ୍ତା ୟେଲୋ କଲର। ୟେଲୋ କଲରରେ ଅଛେ। ମ୍ୟାରେଜ ଲାଗି ଖୋଜୁଛନ୍ ଇଛେନ୍ ୟେଲୋ କଲର। ହଁ, ୟେଲୋ କଲରର ଡିମାଣ୍ଡ ବେଶୀ ଅଛେ, ଲେକିନ୍ ଦେଖୁନ୍, ୟେଲୋ କଲରର ଆପଣଙ୍କର ଲାଗି ବେଷ୍ଟ ଡିଜାଇନ ମାନେ ଶାଢ଼ୀ ମାନେ ଆନିକରି ଥୁଇଦେଲେ ନ। 7200 ଟଙ୍କା ମାତ୍ର। ରେଟ୍ ବି ଦେଖୁନ୍, ଶୁନୁନ୍, ମାତ୍ର 7200ରେ ଦେଖୁନ୍, କେତେ ବଢ଼ିଆ ସପ୍ତା ଡିଜାଇନ ବାଲା। ଏକ ନମ୍ବର ଲାଗୁଛେ ଶାଢ଼ୀ, ଦେଖଲେ ହିଁ ସବୁ ଦେଖୁନ୍, ସବୁ ଶାଢ଼ୀ ହିଁ ପସନ୍ଦ ଲାଗୁଛେ, କେନ୍ସିଟା ମନବାର ଲାଗେ ଶାଢ଼ୀ ନାଇଁ ତ। ଅରେଞ୍ଜ କଲର ବର୍ଡରରେ। ଡବଲ ସପ୍ତାରେ ଅଛେ। ଏଟା ହେଲା ଦେଖୁନ୍ ଆଞ୍ଚଲ। ଏଟା ଫୁଲ ବଡିରେ, ସିଙ୍ଗଲ ଧଡ଼ି ବି ମାଗୁଛନ୍ ଇଛେନ୍ ସମସ୍ତେ। 6200 ଟଙ୍କା। 6200 ଟଙ୍କା ଦେଖୁନ୍, ଡବଲ ସପ୍ତା ସିଲ୍କ ବର୍ଡରରେ ଅଛେ, ବଢ଼ିଆ ଦିଶୁଛେ। ଆମେ ଦେଖୁଛେ ଶିବାନୀ ମେହେର ନାନୀ ଘର ଦୁକାନରୁ, ଯେନ୍ଟା କି ସମ୍ବଲପୁର ନନ୍ଦପଡ଼ାରେ। କଲର ଅପସନ ବି ଅଛି। ଆମେ ଯେନ୍ ଦେଖିଥିଲା ଗୁଟେ ଦେଖୁନ୍ ଅରେଞ୍ଜ କଲର, ଏଟା ଦେଖୁନ୍ ବଟରଫ୍ଲାଏର କଲର ଅପସନ, ଏଟା ରାମା ଗ୍ରୀନ କଲରର। ଏଟା ଗୋଟେ ଦେଖୁନ୍ ପିଙ୍କରେ କଫି ଧଡ଼ିର। ଚଉଡ଼ା ଧଡ଼ି ବାଲା ଦେଖୁନ୍। ଧଡ଼ି ଉପରେ। ପିଙ୍କ କଲରର ବଡିଟା ଅଛେ, ଧଡ଼ି ଆଞ୍ଚଲଟା କଫି କଲରରେ ଅଛେ। ଦେଖୁନ୍। ବଢ଼ିଆ ଦିଶୁଛେ ଏଟା ବି ଚଉଡ଼ା ଧଡ଼ିରେ। ଏଟାର ପ୍ରାଇସ୍? ଏଟାର ପ୍ରାଇସ୍ 7000 ଟଙ୍କା ମାତ୍ର। 7000 ଟଙ୍କା ପଡ଼ବା ମାତ୍ର। ଏଟା ଦେଖୁନ୍ କେତେ ବଢ଼ିଆ ଶାଢ଼ୀ, ମାତ୍ର 7000 ଟଙ୍କାରେ। ଯାହାକେ ବି ପସନ୍ଦ ଲାଗୁଛେ ସ୍କ୍ରିନଶଟ କରୁନ୍, ଉପରେ ଦିଆଯାଇଥିବା ନମ୍ବରରେ ସ୍କ୍ରିନଶଟଟା ପଠାଉନ୍। ଏଟା ପୁରା ନୂଆ କଲେକ୍ସନ। ମିଲନ ଶାଢ଼ୀଟେ। ମିଲନ ଶାଢ଼ୀଟେ ଦେଖୁନ୍ କେତେ ବଢ଼ିଆ ସପ୍ତା ଦିଶୁଛେ, କେନ୍ତା ଦିଶୁଛେ ଦେଖୁନ୍। ମାଛ ଧଡ଼ିରେ ଅଛେ, ମିଲନ ଶାଢ଼ୀ ହେଲେ ବି। ପଚରଉଥିବେ ପୁରା ଶାଢ଼ୀଟା ପିନ୍ଧିଥିବେ ବେଲେ କେନ ଆନଲୁ ବୋଲି, ହେନ୍ତା ଶାଢ଼ୀଟେ ଏଟା ଦେଖୁନ୍, ଏଟା ହେଲା ଆଞ୍ଚଲ। ଆର୍ ବଡି ବହୁତ କମ୍ ଅଛେ, ସୁନ୍ଦର ଲାଗବା ଶାଢ଼ୀ। ପ୍ରାଇସ୍ ବି ବହୁତ କମ୍ ଅଛେ, ଆପଣଙ୍କର ଆଫୋର୍ଡେବଲ ପ୍ରାଇସ୍ ଅଛେ ତାର। 5800 ଟଙ୍କା। ମାତ୍ର 5800ରେ ଦେଖୁନ୍, ମିଲନ ସପ୍ତା ଫିର୍ ଥାଇକରି। 5700। 5700 ଟଙ୍କା ଦେଖୁନ୍, 800 ବି ନୁହେଁ। ଏକ ସେ ଏକ କଲେକ୍ସନ, ଏକ ସେ ଏକ ଶାଢ଼ୀ। ଆଉ ଗୋଟେ ଦେଖୁନ୍ ଲାଇଟ୍ କଲର ଉପରେ। ଲାଇଟ୍ କଲରରେ ଦେଖୁନ୍, ସପ୍ତା ବାଲା। ଧଡ଼ି ସପ୍ତା। ଡବଲ ସପ୍ତା ବାଲା ଦେଖୁନ୍, ନୂଆ ଷ୍ଟାଇଲର ସପ୍ତା ଅଛେ, ଅଫିସିଆଲ କଲରରେ ଅଛେ। ଆଞ୍ଚଲରେ ବି ଦେଖୁନ୍ ମୟୂର ଡିଜାଇନ ଅଛେ ପୁରା। ଆର୍ ବଡିଟା ବି ଦେଖୁନ୍, ବଢ଼ିଆ ଦିଶୁଛେ ବି। With blouse piece work ବାଲା, ବ୍ଲାଉଜ ପିସ୍ ୱାର୍କ ବାଲା। 10,500 ଟଙ୍କା। 10,500 ଟଙ୍କାରେ ଦେଖୁନ୍ ଆପଣମାନେ ଘିନି ପାରବେ। ତାରପରେ ଦେଖମା। ଗ୍ରୀନ କଲରରେ ବ୍ଲୁ ବର୍ଡର, ବଢ଼ିଆ ଲାଗବା ଏଟା ବି। ଏଟା ହେଲା ଦେଖୁନ୍ ଆଞ୍ଚଲ। ଆଞ୍ଚଲ ଦେଖୁନ୍ କେନ୍ତା ହରିଣ ଡିଜାଇନ ଅଛେ, ଆର୍ ଡବଲ ସପ୍ତା ଅଛେ। ଡବଲ ସପ୍ତା ଅଛେ, ୱିଥ୍ ବ୍ଲାଉଜ ପିସ୍ ୱାର୍କ। ବ୍ଲାଉଜ ପିସ୍ ୱାର୍କ ବାଲା ଫେର୍ ଶାଢ଼ୀ ଅଛେ, ଦେଖୁନ୍, ହେଭି ଶାଢ଼ୀ। 10,200 ଟଙ୍କା। 10,200 ଟଙ୍କାରେ ଦେଖୁନ୍, କେତେ ପୁରା ହେଭି ଲାଗୁଛେ, ଦେଖୁନ୍, କେତେ ବଢ଼ିଆ ଶାଢ଼ୀ, ପୁରା ପ୍ରିମିୟମ ରେଞ୍ଜର ଶାଢ଼ୀ ଦେଖୁନ୍, ପିନ୍ଧିଥିବେ ବେଲେ ପୁରା କ୍ୱାଲିଟି ଲାଗ୍ବା, ହେତ୍କି ବଢ଼ିଆ ଶାଢ଼ୀ ମାନେ ଏଟା ଦେଖୁନ୍। ଏଟା ଗୋଟେ ଦେଖୁନ୍, ପର୍ପଲ ଆଉ ଗ୍ରୀନ। ସପ୍ତା ବାଲା ଶାଢ଼ୀ ନା ଦେଖୁନ୍ ନା, ଦେଖଲେ ହିଁ ଯେନ୍ ଶାଢ଼ୀ ଦେଖୁଛନ୍ ଦେଖୁନ୍, ପୁରା ସବୁ ପସନ୍ଦ ହିଁ ଲାଗ୍ବା। ବଢ଼ିଆ ଲାଗ୍ବା ଏଟା ବି। ଏଟା ହେଲା ତାର ଆଞ୍ଚଲ। କଲର ଅଛେ, ମେହେନ୍ଦି କଲର। ଆର୍ ବଡିଟା ଦେଖୁନ୍। ଫୁଲ ବଡିରେ ଏନ୍ତା ଅଛେ। 10,000 ଆସବା ଏଟା। 10,000 ଟଙ୍କା ଆସବା ଏଟା। 10,000 ନାଇଁ, ସରି, 9500 ଟଙ୍କା। 9500 ଟଙ୍କା, 10,000 କହିଦେଲି। ତାରପରେ ଦେଖମା, ଏଟା ବି ଗୋଟେ ସପ୍ତା ବାଲା ମଡେଲର ଅଛେ। ଏଟା ବି ଦେଖୁନ୍, ଗୋଟେ ନୂଆ ଷ୍ଟାଇଲର ସପ୍ତା ଅଛେ। ନୂଆ ଷ୍ଟାଇଲ ଚଉଡ଼ା ବର୍ଡରରେ ଅଛେ। ଦେଖୁନ୍, ଏଟାର ପ୍ରାଇସ୍ ବି ଏଟା ହେଲା ଦେଖୁନ୍ ଆଞ୍ଚଲ। ଶୁନବେ ବିଲେ ବଢ଼ିଆ ଲାଗୁଛେ ଶାଢ଼ୀଟା ଦେଖୁନ୍। ଶାଢ଼ୀଟା ବି ଦେଖୁନ୍ କେତେ ପସନ୍ଦ ହେଇଛେ ଯେ ଆପଣଙ୍କୁ ପ୍ରାଇସ୍ ବି ଏଥିରେ ବ୍ଲାଉଜ ପିସ୍ ୱାର୍କ ବି ପାଇବେ ଦେଖୁନ୍। ବ୍ଲାଉଜ ପିସ୍ ୱାର୍କ ବି ଆସବା। ୱାର୍କରେ ବି ଅଛି। ଏନ୍ତା କାମ ଆସବା ବ୍ଲାଉଜ। ବଢ଼ିଆ ଲାଗୁଛେ। ଏଟାର ପ୍ରାଇସ୍? 9800 ଟଙ୍କା। 9800 ଟଙ୍କାରେ ଦେଖୁନ୍ କେଡ଼େ ବଡ଼ ଶାଢ଼ୀ। କଲେକ୍ସନ କେତନି କେତେ ଅଛେ, ଲେକିନ୍ ଆମେ ଲିମିଟେଡ୍ କଲେକ୍ସନ ଦେଖାମୁ, ଆପଣମାନେ ଭିଜିଟ କରବେ ସବୁ କଲେକ୍ସନ ଦେଖି ପାରନ୍। ଆଉ ଦୁଇ ତିନିଟା କଲେକ୍ସନ ଦେଖାମୁ, ବେଶୀ ହିଁ ନାଇଁ। ଆଉ କଷ୍ଟମର ତ ବହୁତ ହେଇଗଲେନ, ଆମେ ଭିଡିଓଟା ବି ବନାବାର ପସିବଲ ନାଇଁ ପାରବା। ଏଟା ବି ଦେଖୁନ୍ ଚଉଡ଼ା ଧଡ଼ିରେ ଅଛେ, ଆଉ ଏଟା ବି ନୂଆ ଷ୍ଟାଇଲ ଶାଢ଼ୀ। ଏଟା ଦେଖଲା ତାର ଆଞ୍ଚଲଟା। ଏ ଦେଖୁନ୍। ଆର୍ ତାର ବଡିରେ ଦେଖୁନ୍। ଫୁଲ ବଡିରେ ଦେଖୁନ୍ କେତେ ସୁନ୍ଦର ଲାଗୁଛେ। 5200 ଟଙ୍କା ମାତ୍ର। ମାତ୍ର 5200 ଟଙ୍କାରେ ଦେଖୁନ୍, ଶାଢ଼ୀର କ୍ୱାଲିଟି ଏକ ନମ୍ବର ଲାଗୁଛେ। ନା ଦେଖୁନ୍। ତାରପରେ ଦେଖମା। ଏଟା ଗୋଟେ ଦେଖୁନ୍, ଜୀବଜନ୍ତୁ ଅଛି। ଜୀବଜନ୍ତୁ ଦେଖୁନ୍, ବକ୍ସ ବକ୍ସ ଭିତରେ ସପ୍ତା ବି ଦେଖୁନ୍, ଛୋଟ ଛୋଟ ପ୍ରିଣ୍ଟ ଉପରେ ଅଛେ। ଆଠ ଧଡ଼ି ବାଲା ଶାଢ଼ୀ ଏଟା। ଆଠ ଧଡ଼ି। ଏଟା ହେଲା ଆଞ୍ଚଲ। ଆଞ୍ଚଲରେ ବି ସବୁ ପିକକର କାମ ହେଇଛି ଦେଖୁନ୍। ଆର୍ ବଡିରେ ଦେଖୁନ୍। ବଡିରେ ଦେଖୁନ୍ ଏନ୍ତା ଏବେ। 9500। 9500 ଟଙ୍କା ଆସବା। ଦେଖୁନ୍, ଚଢ଼େଇ ମାନେ ଥାଇକରି କେତେ ବଢ଼ିଆ ଦିଶୁଛି ଶାଢ଼ୀଟା 9500 ଟଙ୍କାରେ। ଏଟା ଦେଖମା ମିଲନ ଶାଢ଼ୀ ଲାଷ୍ଟ କଲେକ୍ସନ କରୁ। ଆଜିର ଲାଷ୍ଟ କଲେକ୍ସନ। ଦେଖୁନ୍। ସପ୍ତା ଡିଜାଇନ ଅଛେ। ସପ୍ତା ଡିଜାଇନ ପାଟ ଧଡ଼ି ପାଇବେ ଏଇଥିରେ। ଏଟା ସିଲ୍କ ବର୍ଡରରେ ଅଛେ ଏଟା। ସିଲ୍କ ବର୍ଡରରେ ଅଛେ। ଆଞ୍ଚଲ ଦେଖୁନ୍, କେତେ ମଜୁର, ଗୋଟେ ଦୁସରା ହିସାବର ମଜୁରଟେ ଅଛେ ଏଥି ଆଞ୍ଚଲରେ। ଆର୍ ବଡିରେ ଦେଖୁନ୍ କେତେ ବଢ଼ିଆ କଲର ଅଛେ। କେତେ ସୁନ୍ଦର ଲାଗ୍ବା। ଫଟୋଜେନିକ ଶାଢ଼ୀ ଦେଖୁନ୍, ପିନ୍ଧି ଦେଲେ ଫଟୋ ମାନେ ପୁରା ଏକଦମ ବଢ଼ିଆ ଲାଗ୍ବା ଏଟା। ଏଟାର ପ୍ରାଇସ୍? ଏଟାର ପ୍ରାଇସ୍ 9800 ଟଙ୍କା। 9800 ଟଙ୍କା ମାତ୍ର ଏଟା। ଏ ସବୁ ଶାଢ଼ୀ ନାଇଁ, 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 ସରି, 8800 ଟଙ୍କା। 8800 ଟଙ୍କା ଦେଖୁନ୍, 9800 ଟଙ୍କା ବୋଲିଲେ ଦେଖୁନ୍ କେତେ ବଢ଼ିଆ ଅଛି ଦେଖୁନ୍, 8800 ଟଙ୍କାରେ। ଇ ଯେନ୍ ଯେନ୍ ଶାଢ଼ୀ ଦେଖିଲେ ଆପଣମାନେ ଅନଲାଇନ ଯଦି ମଗାବାର ଲାଗି ଚାହୁଁଛନ୍, ଉପରେ ଦିଆଯାଇଥିବା ନମ୍ବରରେ ଆପଣ ଇ ଯେନ୍ ଶାଢ଼ୀ ପସନ୍ଦ ଲାଗଲା, ସେ ଶାଢ଼ୀର ସ୍କ୍ରିନଶଟ କରବେ, ସେଥିର୍ ପୁରା ଫଟୋଟା ଆପଣଙ୍କୁ ଦିଆହେବା, ତାରପରେ ଆପଣ ପସନ୍ଦ ଲାଗଲା ବାଦ ଆଡ୍ରେସ୍ ପେମେଣ୍ଟ ଦେଲା ବାଦ ଦେଲେ, ହଁ, ହୋମ ଡେଲିଭରି ହେଇଯିବା। ହୋମ ଡେଲିଭରି ହେଇଯିବା। 2ରୁ 3 ଦିନ ଭିତରେ ଡେଲିଭରି ହେଇଯିବା। ଅଲ୍ ଇଣ୍ଡିଆ ଆପଣ ଯେନ ଥିଲେ ବି ଅର୍ଡର କରିପାରବେ। ଆଉ ଯେନ୍ ମାନେ ବି ଦୁକାନକେ ଆସିକି ନେବାର୍ ଲାଗି ଚାହୁଁଛନ୍, ତାଙ୍କର ଆଡ୍ରେସଟା ହେଲା, ଫେର୍ କହି ଦଉଛେଁ, ସମ୍ବଲପୁର ନନ୍ଦପଡ଼ା, ଯେନ୍ଟା କି ସମଲେଶ୍ୱରୀ ମନ୍ଦିର ନୁ ମାତ୍ର 1 କିଲୋମିଟର ଆଉ ରେଲୱେ ଷ୍ଟେସନ ନୁ 2 କିଲୋମିଟର। 2 କିଲୋମିଟର। ଆଉ ଫିର୍ ବି ଯଦି ଜାନି ନା ପାରଲେ, ଉପରେ ଦିଆଯାଇଥିବା ନମ୍ବରରେ କଲ୍ କରବେ ବେଲେ ଆପଣଙ୍କୁ ରାସ୍ତାଘାଟ ସବୁ ହ୍ୱାଟ୍ସଆପରେ ହାଇ ମେସେଜ କରବେ ବେଲେ ଅଟୋ ଲୋକେସନ ବି ଆସିଯିବା। ଆସିଯିବା। ତ ଏଟା ହେଲା ପ୍ରୋସେସ କେନ୍ତେ ଘିନବେ ଯେ। ତ ଆଜିର ଭିଡିଓ ଆପଣଙ୍କୁ କେନ୍ତା ଲାଗଲା କମେଣ୍ଟରେ କହୁନ୍, ଯଦି ଭଲ୍ ଲାଗଲା ଲାଇକ୍ କରୁନ୍, ସେୟାର କରୁନ୍, ଆର୍ ଚ୍ୟାନେଲକେ ପହଲା ଥର ଆଇଛନ୍ ବେଲେ ସବସ୍କ୍ରାଇବ କରୁନ୍। ଏଇ ଭିଡିଓ ଯଦି ଆପଣ ଫେସବୁକ୍ ଦେଖୁଛନ୍, ପେଜକେ ଫଲୋ କରୁନ୍। ତ ଏଇ ଭିଡିଓ ଏଣ୍ଡ କରମା, ମିଲମା ନେକ୍ସଟ ଭିଡିଓ। ଜୟ ମା ସମଲେଇ।